Hello friends, welcome back to my new vlog. ଆପଣମାନେ କେନ୍ତା ଅଛନ୍? ଆଶା କରୁଛେଁ ଆପଣମାନେ ମସ୍ତ ଥିବେ। ଆମେମାନେ ବି ମସ୍ତ ଅଛୁଁ। ଆଉ ଆଜି ଆପଣମାନ ହୋଲି ସ୍ପେଶିଆଲ ଗୁଟେ ରେସିପି ନେଇକିରି ଆସୁଛେ, ଯେନ୍ଟାକି ଆପଣମାନଙ୍କୁ ମୁଇଁ କହିଥିଲି ରୋଜ୍ କେକ୍ର ରେସିପି। ତ ଚାଲୁନ୍ ରୋଜ୍ କେକ୍ ବନାମା। ତ ରେସିପି ଆପଣମାନଙ୍କୁ ସେୟାର କରୁଛେ। ଯଦି ଆଜିର ରେସିପି ଆପଣମାନଙ୍କୁ ଭଲ ଲାଗିଲେ, please like, share and subscribe କରିଦେବେ। ତ ଚାଲୁନ୍ ଆଜିର ରେସିପି ଷ୍ଟାର୍ଟ କର୍ମା। ରୋଜ୍ କେକ୍ ବନାବାର୍ ଲାଗି ବହୁତ ଇଜି ପ୍ରୋସେସ୍ ହେ। ତ ଚାଲୁନ୍ ରୋଜ୍ କେକ୍ ବନାମା। ତ ଏଇଟା ଦେଖୁନ୍, ଅରୁଆ ଚାଉଳ ଗୁଣ୍ଡ ମୁଇଁ କରିଦେଇଛେ। ତ ଏଇଟା ଛାନ୍ନି ଥି ମୁଇଁ ଏଇଟା ଚଲେଇ ଦଉଛେ, ଯେନ୍ଟାକି ପୁରା ପାଲିସ୍ ହେଇକିରି ବାହାରବା। ତ ଆପଣମାନେ ଡାଇରେକ୍ଟ ବିଲକୁଲ ବି ନାଇଁ କରବେ। ତ ଏଇଟା ଦେଖୁନ୍, ଚଲେଇ ଦେଇଛେ ଏତ୍କି। ତ ଏଇଟା ଦେଖୁନ୍ କାଣା କରିଛେ, ଚିନି ହେ। ତ ମୁଇଁ ଚିନିକେ ଗ୍ରାଇଣ୍ଡିଙ୍ଗ କରିଦଉଛେ। ଗ୍ରାଇଣ୍ଡିଙ୍ଗ କରିକିରି ପକାଲେ ଭଲ୍ ହେସି, ଯେନ୍ଟାକି ଗୁଟା ବିଲକୁଲ ନାଇଁ ରହେ। ଦେଖୁନ୍, ଗୁଟେ ଗିନା ମୋର୍ ଚାଉଳ ଚୁନା ହେଇଗଲା। ଏଇଟା ଦେଖୁନ୍, ଭଲ୍ ଭାବେ ମୁଇଁ ଏଇଟା ଚଲେଇ ଦେଇଛେ। ଏଇଟା ପୁରା ଗୁଟେ ଗିନା ହିଁ ନେବେ। ତାପରେ ନେକ୍ସଟ ଦେଖୁନ୍, ଏଇଟା ମଇଦା। ତ ଯେନ୍ ଗିନାଥି ମୁଇଁ ମାପିଥିଲି ଚାଉଳ ଚୁନା, ତାର୍ ଅଧା ମୁଇଁ ମଇଦା ନେଲି। ତାପରେ ମୁଇଁ ଯେ ଚିନି ଯେ ପାଲିସ୍ କରି କରି ଗ୍ରାଇଣ୍ଡିଙ୍ଗ କରିଥିଲି, ତା ଚିନି ଯେତ୍କି ଆପଣମାନେ ମିଠା ଖାଇବେ, ମୁଇଁ ଏଇଟା ଯେତ୍କି ମଇଦା ନେଇଥିଲି, ତାନୁ ଟିକେ କମ୍ ମୁଇଁ ଏଇଟା ଚିନି ନେଇଗଲି। ବେଶୀ ମିଠା କଲେ ରୋଜ୍ କେକ୍ଟା ବିଲକୁଲ ବି ଭଲ୍ ନାଇଁ ଲାଗେ। ତ ଆପଣମାନେ ଯେତ୍କି ମିଠା ଖାଇବେ, ଚିନି ପକାବେ। ତାପରେ ନେକ୍ସଟ ମୁଇଁ ଏଇଟା 4 ଚମଚ ବାଗି ରିଫାଇନ୍ ତେଲ ପକେଇଦେଲି। ରିଫାଇନ୍ ତେଲ ସବୁ ପକେଇକରି ସବୁ ଯାକ ଭଲ୍ ଭାବେ ଏଇଟା ଚିଟକି ଦେମା, ଯେନ୍ଟାକି ସବୁଟାକେ ମିଶେଇକି ଏଇଟା ଭଲ୍ ଭାବେ ଚିଟକି ଦଉଛେ, ଯେନ୍ଟାକି ଗୁଟା ଗୁଟା ବିଲକୁଲ ନାଇଁ ରହେ ଯେନ୍ତା। ଏଇଟା ଦେଖୁନ୍, 2 ସେକେଣ୍ଡ ବାଗି ଏଇଟା ସବୁ ଯାକ ମିଶାବେ। ତାପରେ ଆପଣମାନେ ଯଦି ବେଶୀ ଟେଷ୍ଟ କରବେ ବେଲେ କ୍ଷୀର ପକାବେ, ନାହେଲେ ଯଦି କ୍ଷୀର ନାଇଁ ନ ବେଲେ ଆପଣମାନେ ନର୍ମାଲ୍ ପାଣି ବି ପକେଇ ପାରବେ। ତ ଯେତ୍କି ବେଟର୍ ହେବା ଲାଗି ତ ମୁଇଁ ଏଇଟା କ୍ଷୀର ପକେଇ ଦଉଛେ। ଏଇଟା ବିଲକୁଲ ପୁରା ପାଣି ନାଇଁ କରବେ, ଟିକେ ବହଳିଆ ବାଗି କରବେ। ତ ବେଶୀ ଆପଣମାନେ ଯେତ୍କି ଛାଞ୍ଚ ବୁଡ଼େଇ ହେବା, ସେତ୍କି ପାଣି କରବେ, ପୁରା ପାଣି ନାଇଁ କରବେ। ଏଇଟା ଦେଖୁନ୍, ପୁରା ଭଲ୍ ଭାବେ ଫେଣ୍ଟବେ, ତ ଭିତରେ ବିଲକୁଲ ବି ଯେନ୍ତା ଗୁଟା ବି ନାଇଁ ରହେ। ତ ଏତ୍କି ହିଁ ବେଟର୍ ପ୍ରସ୍ତୁତ କରବେ। ତ ଚାଲୁନ୍ ରୋଜ୍ କେକ୍ ବନାମା। ତ ଏଇଟା ଦେଖୁନ୍, ମୁଇଁ ନୁଣ ନାଇଁ ପକାବାକେ ଭୁଲି ଯାଇଥିଲି। ତ ଏକ ଚୁଟକି ବାଗି ନୁଣ ପକେଇ ଦଉଛେ। ନୁଣ ପକାଲେ କାଣା କି ତାର୍ ମିଠାସଟା ଟିକେ ବାହାରସି। ତ ଏଇଟା ମୁଇଁ ନୁଣ ପକେଇକରି ଫେଣ୍ଟୁଛେ। ବନାଲା ବେଲେ ଆପଣମାନେ ଟିକେ ଘାଣ୍ଟି ଦେବେ। ତାପରେ ତେଲ ପୁରା ଗରମ କରବେ କଢ଼େଇତି, ଆଉ ଆପଣମାନେ ଛାଞ୍ଚଟା ତେଲରେ ରଖିଥିବେ। ପୁରା ତେଲ ପୁରା ଗରମ ହେଲେ ଏଇଟା ବେଟରଟା ଛାଞ୍ଚରେ ଡୁବେଇ କରି ଏଇଟା ତେଲରେ ପକାବେ। ଏଇଟା ଦେଖୁନ୍, ଅପ୍ ଡାଉନ୍, ଅପ୍ ଡାଉନ୍ କରବେ। ଫାର୍ଷ୍ଟ ଟାଇମ୍ ରୋଜ୍ କେକ୍ଟା ଛାଞ୍ଚରେ ଟିକେ ଲଟକି ଯାଏସି, ତ ଏଇଟା କଣ୍ଟା ଚାମଚ ସାହାଯ୍ୟରେ ଆପଣମାନେ ଏଇଟା କାଢ଼ିଦେବେ। ତ ଏଇଟା ତାର୍ ଛାଞ୍ଚଟା ବିଲକୁଲ ବି ବାହାରେ ନାଇଁ ରଖିବେ, ତେଲରେ ବୁଡ଼େଇ କରି ରଖିବେ। ତ ତିନ୍ ଚାରଟା ରୋଜ୍ କେକ୍ ବାହାରି ସାରିଲା ପରେ ଆପନେ ଆପ୍ ରୋଜ୍ କେକ୍ ବାହାରି ଯିବା। ତ ଅପ୍ ଡାଉନ୍, ଅପ୍ ଡାଉନ୍ ତେଲରେ କରିଦେବେ ବେଲେ, ତିନ୍ ଚାରଟା ପରେ ଆପନେ ଆପ୍ ବାହାରି ଯିବା, କଣ୍ଟା ଚାମଚର ସାହାଯ୍ୟ ନେବା ଲାଗି ନାଇଁ ପଡ଼େ। ତ ଏଇଟା ଦେଖୁନ୍, ତ ଏଇଟା କେନ୍ତା ହେଇଛେ ଆପଣମାନେ କମେଣ୍ଟରେ ନିଶ୍ଚୟ ଜଣାବେ। ଇ ରୋଜ୍ କେକ୍ ଆପଣମାନେ ଚା ସାଙ୍ଗେ ୟା ବ୍ରେକଫାଷ୍ଟରେ ଖାଇପାରବେ। ଏଇଟା କେତେ ଦିନ ତକ୍ ଗୋଟେ ଡବାରେ ରଖଲେ ବି ହେସି। ତ ଏଇଟା ଛୁଆମାନେ ଟିଫିନରେ ବି ଖାଇପାରବେ। ତ ଏଇଟା ରୋଜ୍ କେକ୍ କେନ୍ତା ହେଇଛେ ମତେ କମେଣ୍ଟ ନିଶ୍ଚୟ କରବେ। ସୋ ଫ୍ରେଣ୍ଡସ୍, ହେଇଗଲା ଦେଖୁନ୍ ରୋଜ୍ କେକ୍। ତ କେନ୍ତା ହେଇଛେ ଆପଣମାନେ କମେଣ୍ଟ କରବେ। ସୋ ଫ୍ରେଣ୍ଡସ୍, ଦେଖୁନ୍, ଏଇଟା ରୋଜ୍ କେକ୍ ହେଇଗଲା। ଦେଖୁନ୍। ଏଇଟା ଥଣ୍ଡା ହେଲେ ପୁରା କ୍ରିସ୍ପି ହେବା। ସୋ ଫ୍ରେଣ୍ଡ, ଦେଖୁନ୍। ସୋ ଫ୍ରେଣ୍ଡସ୍, ଆଜିର ବ୍ଲଗ୍ଟା ଇନୁ ହିଁ ମୁଇଁ ଏଣ୍ଡ କରୁଛେଁ। ରେସିପି ଆପଣମାନଙ୍କର ଘରେ ବନଉନ୍ ଆଉ ଖାଉନ୍, ଆଉ ଭଲ୍ ଲାଗିଲେ ମତେ କମେଣ୍ଟ ନିଶ୍ଚୟ କରବେ। ପୁଣି ଦେଖା ହେବା ନେକ୍ସଟ ବ୍ଲଗ୍ରେ ଆଉ ଗୁଟେ ଏକ ନ୍ୟୁ ରେସିପିରେ। ତ ରହୁଛେ, ନମସ୍କାର, ଜୟ ମା ସମଲେଇ, ବାଏ ବାଏ, ଟେକ୍ କେୟାର।